ତୋର୍ ନାଁ ବତା। ମୋର୍ ନାଁ ସନ୍ତୋଷ ସୁନା। ପାଟନାଗଡ଼ ମୁଇଁ ଏକଲା ରହୁଛେଁ। ମୋର୍ ମା ବାପା ନାଇନ, ମରିଗଲେନ। ମୁଇଁ ଏକଲା ରହୁଛେଁ, ଏକଲା ରାନ୍ଧି ଖାଏସି। ବେଶୀ କର ଆବାଜ ଟିକେ। ଏକଲା ରାନ୍ଧି ଖାଏସି, ମୁଇଁ ଏକଲା ଶୁଇଛି। ମୋର୍ କେହେ ନିନ, ମୋର୍ ମା ବାପା ନିନ, ଖରାପ୍ ହେଇଗଲେ, ମୁଇଁ ଏକଲା ରହୁଛେଁ। ତୋର୍ ବାପା କେବେ ମରିଗଲେ? ବହୁତ ଦିନ ହେଲାନ। ବହୁତ ଦିନ ହେଲାନ। ଆଉ ମା? ମା ଅଲଗା ବିହା ହେଲେ। ଅଲଗା ବିହା ହେଲେ। ତୋତେ ଏକଲା ଛାଡ଼ି ଦେଇଛନ୍? ତୁଇ କେନ୍ତା ପେଟ୍ ପୁଷସୁ, ମାଗି କରି ନା ଆର୍ ଅଲଗା? ମାଗି କରି। ହେଁ? ମାଗି କରି। ଆରେ ବେ, ତୁଇ ମାଗି କରି କେଁ କରି ପେଟ୍ ପୁଷବୁ କହ? ହେଁ? ମାଗି କରି କେଁ ଯେ ପେଟ୍ ପୁଷବୁ? ହେଁ? ମୁଇଁ ତୋର୍ ସୁବିଧା କରିଦେଲେ ତୁଇ ରହବୁ କେଁ କହ? ହଁ। ସ୍କୁଲରେ ରହବୁ, ପଢ଼ବୁ, ହେଁ, ତୋର୍ କିଛି ଅସୁବିଧା ନି ହୁଏ। କେନେକେ ଯାଇଥିଲୁ ଇଟା? ଝୁଲେନ୍ ବର ଯାଇଥିଲି। ଝୁଲେନ୍ ବର ଯାଇଥିଲୁ। କାଣା ତୁଇ ଏନ୍ତା ପରିସ୍ଥିତିରେ କେନ୍ତା ରହୁଛୁ? ତୋତେ ହେନ କିଏ ସପୋର୍ଟ ନାଇଁ କରବାର୍? କେନ୍ତା? ହ୍ୟାଲୋ, ହଁ, କହ। ତୋତେ କିଏ ସପୋର୍ଟ ନାଇଁ କରବାର୍? କେନ୍ଥିର୍ ଲାଗି?